2026 ନୂଆ ବର୍ଷକେ ଆପଣମାନକେ ବହୁତ ବହୁତ ଶୁଭେଚ୍ଛା, ଅଭିନନ୍ଦନ। ମୁଇଁ ଆଶା କରୁଛେଁ ଆପଣମାନଙ୍କର ଦିହେ ବହୁତ ଭଲ ରହୁ, 2026ଟା ଆପଣଙ୍କର ଲାଗି ବହୁତ ସକ୍ସେସ୍ ନେଇ ଆସୁ। ମୁଇଁ ଇ ଜିନିଷଟା ଭଗବାନକେ ପ୍ରେ କରୁଛେଁ। ଆମେ ନ୍ୟୁ ଇୟର ରିଜଲ୍ୟୁସନ କରସୁଁ, ବହୁତ ଜଣ ନ୍ୟୁ ଇୟର ରିଜଲ୍ୟୁସନ କରସନ୍ ଯେ ମୋର୍ ଓଭର ୱେଟ୍ ହେଇଯାଇଛେ କି ଆଉ କେନ୍ସି ବି ପ୍ରକାର ଜିନିଷକେ ଆମେ କାଣା କରସୁଁ, ନ୍ୟୁ ଇୟର ରିଜଲ୍ୟୁସନ ସେଟ୍ କରସୁଁ, ମତେ ଇ ଜିନିଷ କରବାର ଅଛେ ଇ ବର୍ଷରେ। ତ ଆକ୍ଚୁଆଲି ଇ ଜିନିଷଟା ଯେତେବେଲେ ଜାନୁଆରୀ 31 ହେଇଥିସି ନା, ଫେଡ୍ ଅପ୍ ହେଇଯାଇଥିସି। ଇତାର ମେନ୍ ପ୍ରୋବ୍ଲେମଟା ଆଜି ଆମେ ଡିସ୍କସନ କର୍ମା, ଯେନ୍ଟା ମୁଇଁ ଏଟମିକ ହ୍ୟାବିଟ ବୁକ୍‌ରୁ ପଢିଛେଁ, ମୁଇଁ ଆପଣକେ ସେୟାର କରିଦେମି ଇ ଭିଡିଓ ମାଧ୍ୟମରେ। ତ ଜଣେ କହେସି କି ମୁଇଁ ବହୁତ ମୋଟା ଅଛେଁ, ମୁଇଁ ଫିଟ୍ ହେବାର୍ ଲାଗି ଚାହୁଁଛେଁ, ନ୍ୟୁ ଇୟର ଯେନ୍ତା ଷ୍ଟାର୍ଟ ହେଇଯିବା 1 ତାରିଖ ନୁ ଜିମ୍ ପଲେଇ ଯିବା, କି ମୁଇଁ ୱାର୍କଆଉଟ କର୍ମି, କି ସକାଲେ ମର୍ଣ୍ଣିଂ ୱାକ୍‌ରେ ଯିମି, ଇ ଜିନିଷ କହେସନ୍। କିନ୍ତୁ 31 ତାରିଖ ଯେତେବେଲେ ହେଇଯିବା, ବନ୍ଦ ହେଇଯାଇଥିବା ନ। ତ ଇତାର ଅସଲ ପ୍ରୋବ୍ଲେମ ହଉଛି ଆପଣଙ୍କର ଅଭ୍ୟାସ। ଆପଣ କିଛି କରବାର୍ ନାଇଁନ, କିଛି ଏକ୍ସଟ୍ରା କରବାର୍ ନାଇଁନ। ଯଦି ଆପଣକେ କେନ୍ସି ବି ଜିନିଷ ଅଭ୍ୟାସରେ ପରିଣତ କରିଦେବେ, କେନ୍ସି ବି ଜିନିଷକେ ଅଭ୍ୟାସରେ ପରିଣତ କରିଦେବେ, ସେ ଅଟୋମେଟିକାଲି ହେଇଯିବା। ଆପଣ ମାସେ ଅଭ୍ୟାସ କରିନେଲେ, 2 ମାସ, 3 ମାସ, ଅଟୋମେଟିକାଲି ବର୍ଷେ ହେଇଯିବା। ଆପଣ ଦେଖି ନି ପାରନ୍, ଆପଣ ଜାନି ବି ନି ପାରନ୍ ଯେ ଆପଣଙ୍କର ସେ ଜିନିଷଟା କେତେ ଚେଞ୍ଜେସ୍ ଧରି ଆସବା। ବୁଝିପାରିଲେ? ଆପଣ ଆଜି ଦୁଇ ପେଜ ବୁକ୍ ପଢୁଛନ୍, କଣ୍ଟିନ୍ୟୁ ବେସିସ୍‌ରେ ଡେଲି ବୁକ୍ ପଢୁନ୍, ଆପଣ ମାସେ ପରେ ଦେଖିବେ ବୁକ୍ ସରିଯିବା, 2 ମାସ, 4 ମାସ, 6 ମାସ ପରେ 12ଟା ବହି ସରିଯାଇଥିବା। ଆପଣ ସେଇ ସମାନ ଜିନିଷ ଅଏଲି ଫୁଡ୍‌ରୁ ଯଦି ଦୂର ରହବାର୍ ଲାଗି ଚାହୁଁଛନ୍, ୱେଟ୍‌କେ ଲୁଜ୍ କର, ସିମ୍ପଲି ଆପଣକେ କାଣା କରବାର ଅଛି? ଯାହା ଖାଇବାର ଅଛି ଖାଉନ୍, କିଛି ନି, ଅଏଲି ଫୁଡ୍‌ରୁ ଦୂର ହେଇଯାଉନ୍। ଦେଖିବେ ଇ ବେସିସ୍‌ଟା ଯେତେବେଲେ ଇଟା କଣ୍ଟିନ୍ୟୁଅସ୍ ବେସିସ୍‌ରେ ଆସିଯିବା, ଆପଣ ଅଟୋମେଟିକାଲି ଫିଟ୍ ହେଇଯିବେ। ଆଜି ନୁ 2 ବରଷ, 4 ବରଷ ଗଲେ ଆପଣକେ ଦୁଇ ପଇସା କାଣା ସେଭିଂ କରବାର ଅଛି, ଆପଣ ବେଶୀ କିଛି କରବାର ନାଇଁନ, ସିମ୍ପଲି ଡେଲି କିମ୍ବା ମନ୍ଥଲି ବେସିସ୍‌ରେ ଆପଣ କାଣା କରୁନ୍, ଦୁଇ ପଇସା ସେଭ୍ କରି ନଉନ୍। ଇଟା ଯେତେବେଲେ କଣ୍ଟିନ୍ୟୁଅସ୍ ବେସିସ୍‌ରେ ଆସିଯିବା, 2 ମାସ, 4 ମାସ, ବର୍ଷେ, ଦେଖିବେ ଯେ ଆପଣଙ୍କର ପାଖେ ଗୁଟେ ମୋଟା ଆମାଉଣ୍ଟ କର୍ପସ୍ ଆକାରେ ଜମା ହେଇଯିବା। ଆକ୍ଚୁଆଲ ଇ ଜିନିଷଟା ମୁଇଁ କେନୁ ଜାନଲି? ଏଟମିକ ହ୍ୟାବିଟ ବୁକ୍‌ରୁ ଜାନଲି, ଯେନ୍ଟା ଆପଣକେ ସେୟାର କଲି। ଯଦି ଆପଣକେ ଭଲ ଲାଗଲା, ଚ୍ୟାନେଲକେ ଲାଇକ୍ କରୁନ୍, ଭିଡିଓକେ ସେୟାର କରୁନ୍ ଆଉ ସବସ୍କ୍ରାଇବ କରୁନ୍।